ସୋ ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର, ଜୟ ମା ସମଲେଇ, most welcome to my new Sambalpuri vlogs. ଆଉ ସୋ ଫାଇନାଲି ମୁଇଁ ମୁମ୍ବାଇରୁ ଗାଁକେ ପଲେଇ ଆସିଛେଁ, ଯେନ୍ଟା କି ମତେ ଜର୍ ହେଲା ଆକ୍ଚୁଆଲି। ତ ସେନୁ ଜର୍ ଜୁରା ହେଲା କେ 2 ଦିନ ତ ଛାଡ଼ିଥିଲା, ତାର୍ ପରେ ଫେର୍ ଥରେ ଷ୍ଟାର୍ଟ ହେଲା ଯେ ଆଉ ପୁରା ମାନେ ବହୁତ ଟିକେ ସିରିୟସ୍ ହେଇଗଲି। ଆଉ ଗାଁକେ ଆସିକରି ଚେକଅପ୍ ଫେକଅପ୍ କରାଲା ପରେ ଟାଇଫଏଡ୍ ଟିକେ ବାହାରି ଯାଇଛେ ଆକ୍ଚୁଆଲି ମତେ। ଆଉ ହେଥିର୍ ଲାଗି ଏଖା ମାନେ ମୁଡ୍ ଟିକେ ବେଶୀ ପ୍ରେସର୍ ହଉଥିଲା, ତ ହେଥିର୍ ଲାଗି ତାର୍ ମାନେ ଆକ୍ଚୁଆଲି ଭ୍ଲଗ୍ସ ନାଇଁ ବନଉଥିଲି ମୁଇଁ। ଆଉ ମଝିରେ ଏବେ ବରଗଡ଼ ଆଡ଼େ ବି ଟିକେ ଯାଇଥିଲି, ଆର୍ ଷ୍ଟୁଡ଼ିଓ, ସେଟା ବି ମୁଇଁ ଭ୍ଲଗ୍ସ କରି ନାଇଁ ପାରି। ହେଥିର୍ ଲାଗି ଦିହେଁ ଏଖା ଭଲ୍ ନାଇଁ ଥି ଆରୁ ମନ୍ ବି ଟିକେ ଭଲ୍ ନାଇଁ ଥିବା କଥା ହେ। ତ ହେଥିର୍ ଲାଗି ଆଉ ତ ମୁଇଁ ଆସଲି ଆମର 30 ତାରିଖ, ଯେନ୍ଟାକି ରବିବାର ଦିନ ଥିଲା ସେଦିନ, ଆଉ ସନ୍ଧ୍ୟା ବେଲେ ଆସଲି ଘରକେ। ତାରପରେ ଆଜି ହଉଛେ 8 ଜୁଲାଇ, 8 ଜୁଲାଇ ଆଜି। ତ ଆଜି ହେଇଗଲାନ ମତେ 8 ଦିନ ହେଇଗଲାନ ଘରେ ନେ। ତ ଆଜି ଫାଇନାଲି ଏବେ ସକାଲୁ ଉଠିକରି ଟିକେ କିବୋର୍ଡ଼ ଫିବୋର୍ଡ଼ ଟିକେ ବଜେଇ ବୁଜା କରି ଏବେ ଟିକେ ଖେତ୍ ଆଡ଼େ ଟିକେ ଆସିଛେଁ। ଆଉ ବର୍ତ୍ତମାନ ଆମେ ଇଆଡ଼େ ଆମର ରୋମାନ ହଲ୍ ନି କରୁଛୁ, ସେଟା ଦେଖୁଛ। ଆଉ କୁରପା ବି ଇଆଡ଼େ ଅଛେ, ମୁହରି ବଇ ସେ। ଆଉ ଦେଖାମି ଯେନ୍ଟା କି ମୁଇଁ ତ ଏଇଥର କି ମାନେ କିଛି ବି ଖେତ୍ ଖଲାର୍ କାମ୍ ହେନ୍ତା କିଛି ନି କରିନ। କାଏଁଥିର୍ ଲାଗି ଯେତେ କରବାର୍ ଥି କରିଥିଲି ଆର୍ ସବୁ ରୁମାନ କରିଛେ ଏକଲା ସେ। ଆରୁ ସବୁ ସେ ଏକା ହଲ୍ ହୁଲା ଧରି କରି କାମ୍ କବାର୍ ମାନେ ପୁରା ବହୁତ ସରିଗଲାନ ଆମର୍ କାମ୍ ମାନେ। ଆଉ ଆମର୍ ଧାନ୍ ମାନେ କେନ୍ତା ହେଇଛେ, ଆଉ କପା ବି ଜଗେଇଛୁଁ, କପା କେନ୍ତା ହେଲାନ ଦେଖାବି ଆପଣମାନକେ। ଆଉ ଆଶା କରୁଛେଁ ଆଜି ମାନେ ମୁମ୍ବାଇରୁ ଆସ୍ଲା ପରେ ଏଇଟା ବହୁତ ଦିନ ପରେ, ମାନେ 3 ମାସ ପରେ ଆମର୍ ଗାଁରେ ଫାର୍ଷ୍ଟ ଭ୍ଲଗ୍ସ ହେ। ଆଉ ଆଶା କରୁଛେଁ ଆଜ୍ ଭ୍ଲଗ୍ସଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଦେଖମା ଆଗକେ। ତ ଦେଖ, ଫାଇନାଲି ଇଆଡ଼ୁ ଆଇଲୁ ଆମେ, ଆଉ ଏବେ ଇଆଡ଼କେ ଯାଉଛୁଁ। ତ ଏଇଟା ହଉଛେ ଆମର୍ ଡୁଲିଆ ଆକ୍ଚୁଆଲି, ଏଇଟା ଆମର୍ ଡୁଲିଆ, ଏଇଟା ଧାନ୍ ହେଇଗଲାନ, ଏଇଟା ଦେଖ ଧାନ୍ ହେଇଗଲାନ। ଏଇଟା ଅଛି ଆମର୍ କୁରପା କିଙ୍ଗ। ଆଉ ଚାଲିଛେ ଇଆଡ଼କେ, ଫେର୍ ଏଟା ରୋମାନ ହଲ୍ ନି କରି ଯାଉଛେ ଇଆଡ଼େ, ଦେଖିପାରୁଥିବେ ଆପଣ। ଆଉ ସେ ଆଡ଼କେ ଅଛି ଏଟା ଆମର୍ କପା ଆଟେ ଏଇଟା। ତ ସାମନାକେ ଯିକରି ଦେଖାମି ଆପଣମାନକେ ଆମର କପା କେତେ ଖେଲାନ, ମାନେ କପା କେତେ ଖେଲାନ, ମାନେ କେତେ ଡେଙ୍ଗ୍ ହେଲାନ ଯେ ବେଲେ ଆଖରି କରି କେତେ ଡେଙ୍ଗ୍ ହେଲାନ ସେଟା ଦେଖାମି, କେତେ ପତର୍ ହେଲାନ। ଆଉ ଏବେ ତ ଆମର୍ଟା ତ ବେଲେ ସବୁ ଲୋକର୍ନ ପହେଲା ଜଗାଲେ ଆକ୍ଚୁଆଲି ଆମର୍ ଘରେ, ତ ହେଥିର୍ ଲାଗି ଇଟା ମାନେ ହେଇଗଲାନ ବେଶୀ, ଚାର୍ ଚାର୍ ପତର୍ ହେଲାନ ପାଖାପାଖି। ଆଉ ଏଇଟା ସବୁ ଟୋଟାଲ୍ ଆମର୍ଟା ଏକା। ହେନର୍ଟା ଗୋଟେ ଛୋଟ୍ଟା ଗୋଟେ, ଏକ, ଦୁଇ, ଆର୍ ଏଇଟା ସବୁ ଏତ୍କି। ଇଆଡ଼କେ ଇଟା ଛାଣି କରି, ହେଟା ଯେନ୍ କାଣୁ ମାଟ୍ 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 ଦିଶୁଛେ, ହେଟା ଛାଣି କରି, ଯେନ୍ଟା ମାନେ ଖାଲି ଧାନ୍ ଆଖରି, ସେଟା ମାନେ ଆମର୍ଟା। ଆରୁ ଆଗକେ ଦେଖ। ତ ଦେଖୁନ୍, ଏଇଟା ଏତ୍କି ଦୂର ଆମର୍ଟା ଏଇଟା ସବୁ ଆଖରିଲା, ଏଇଟା ମାନେ ଧାନ୍ ମାନେ ଏତ୍କି ଏତ୍କି ଡେଙ୍ଗ୍ ହେଲାନ ଏଇଟା। ଦେଖ। ତ ନିହାତି ଭାବେ ଆପଣମାନେ ବହୁତ ଭଲ୍ କରି ଦେଖିପାରୁଥିବେ। ଏଇଟା ବି ଆମର୍ଟା ସବୁ ମୁହୁଲ ଗଛ ଏ। ମୁହୁଲ ଗଛ ଦେଖିଥିବେ ବି କେବେ। ଏଟା ରୁମାନ ହଉଛେ, ଦେଖ, ଏଟା ସବୁ ରୁମାନର କମାଲ ଆକ୍ଚୁଆଲି। ସବୁ ରୁମାନ ଏଟା ମାନେ କରିଛେ ଧାନ ଚାଷ ମାନେ ହଲ୍ ହୁଲା ଧରି କରି। ଆଉ ଏଇଟା ହଉଛେ ଆମର୍ କପା ଆଟି ଆଡ଼କେ। ତ କପା ଆଡ଼େ ଯାଉଛୁଁ, ଏଇଟା କୁରପା ଆର୍ ମୁଇଁ। କୁରପା ଏଇଟା ଆଲାରାମ ବଜଉଛେ ଟୁଁ ଟୁଁ କରି କରି। ତ ନିହାତି ଭାବେ ଆକ୍ଚୁଆଲି ମାନେ ମୋର୍ ଭ୍ଲଗ୍ସ ତ କଣ୍ଟିନ୍ୟୁ ଆସ୍ବା କି ନି ଯେ ସେଟା ତ ମୁଇଁ ନି ଜାନି। କେନ୍ଥିର୍ ଲାଗି ଏବେ ଟିକେ ଟାଇଫଏଡ୍ ବାହାରିଛେ ତ ମୋର୍ ମୁଡ୍ ଟିକେ ମାନେ ଭଲ୍ ନାଇଁ ଲାଗବାର୍ ତାଲ୍। ତ ଏବେ ଯେନ୍ ସେ କାଣା ବୋଲସନ୍ ଯେ ଖରସେଲ୍ ପତର୍ କି କାଣା ବୋଲସନ୍, ସେଟା ଖରସେଲ୍ ପତର୍ ଏ। ତ ସେ ଖରସେଲ୍ ପତର୍ ପିଇଲେ ଆକ୍ଚୁଆଲି ତାର୍ ମାନେ ଟାଇଫଏଡ୍ ମ୍ୟାଲେରିଆ ଛାଡ଼ି ଯାଏସି ବୋଲି କହେସନ୍। ତ ସେଟା ଆପଣମାନଙ୍କର୍ ଆଡ଼କେ ମାନେ କେନ୍ତା ଏ, ଆପଣମାନେ ପିସନ୍ କି କେନ୍ତା, ସେଟା ମତେ ଟିକେ କମେଣ୍ଟ କରିକି ଜଣାବେ। ଏଟା ଆମର ବବା ଘର ଖେତ୍ ଏ। ଇଆଡ଼କେ ଧାନ୍ ମାନେ ଏବେ ଏବେ ବୁନା ହେଇଛେ, ହେଥିର୍ ଲାଗି ନି ଆଁଖରିବାର୍ ତାଲ୍। ଏଟା ଆମର କପା ଆଁଟ, କପା ବି ଆଁଖରି ଗଲାନ ଆମରଟା। କପା ଆଁଖରି କରି ଚାର୍ ପତର୍ ବେଲେ ବରାବୁରି, ଛୋଟ୍ ବରାବୁରି ଦେବାର୍ ହେଇଗଲାନ ତାର୍ ପତରେ। ଆଉ ସୋ ଫାଇନାଲି ଏଟା ମାନେ କପା ଆଁଟ ନିକେ ପହଞ୍ଚିଲୁ ଏଟା। ଆର୍ କପା ମାନେ କେନ୍ ପ୍ରକାର ହେଇଛେ ଏଟା ଦେଖିପାରୁଥିବେ ଆପଣମାନେ ବହୁତ ଭଲ୍ କରି। ଆର୍ ଟିକେ ଭଲ୍ କରି ଦେଖେଇଦେମି। ଇଆଡ଼ୁ ଟିକେ ଯିମା, ଟିକେ ଆମର୍ ଲୋକେସନ୍ ଟିକେ ଦେଖାମା ଆପଣମାନକେ, କେନ୍ତା ଅଛେ ଯେ ନଜାରା। କୁରପା ଆମ ଘର୍ ହିରୋ, ଆମ ଘର୍ ସାନ ବାବୁ, କିଙ୍ଗ। ଆଉ ବହୁତ ଦିନ ହେଲା ନା ମାନେ ମୁଇଁ ଭିଡ଼ିଓ ମାନେ ଅଲଗା ଚ୍ୟାନେଲ୍ରେ ମାନେ ବି ଅପଲୋଡ଼ ନାଇଁ କରବାର୍। ଆଉ ଆମର୍ ଶରଦ ଭୋଇ ମ୍ୟୁଜିକ୍ ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ତି ବହୁତ ଜଲ୍ଦି ବହୁତ ବହୁତ ସୁନ୍ଦର ସୁନ୍ଦର ଗୀତ ମାନେ ଆସବାର୍ ଲାଗି ଯାଉଛେ। ଆଉ ଯଦି ଆପଣମାନେ ସେ ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବା ବେଲେ ସବସ୍କ୍ରାଇବ୍ କରିଦେଇଥଉନ୍। ଏଟା ଜଙ୍ଗଲ ଆକ୍ଚୁଆଲି ଢାକି ହେଇଯାଇଛେ, ଏଟା କୁହୁଡ଼ି ଚାପୁଛେ ହେଥିର୍ ଲାଗି। ଆଉ ଏଟା ମାନେ ଦେଖିପାରୁଥିବେ ଜଙ୍ଗଲ ମାନେ ଏନ୍ତା ଏନ୍ତା ଅଛେ ଆମର୍ ଆଡ଼େ, ଏନ୍ତା ଲୋକେସନ୍ ଅଛେ। ଦେଖୁନ୍, ଏ ଗ୍ରାଉଣ୍ଡ ହେଇଗଲା। ଆର୍ ଆମର୍ କପା ଟିକେ ଦେଖିଦଉନ୍ ଟିକେ, ପୁରା ସାମନା ଦି ଦେଖେଇ ଦଉଛେ। ଏଡ଼କି ଏଡ଼କି ହେଇଗଲାନ ଏଟା। ବଇଲେ ଚାର୍ ଚାର୍ ପତର୍ ଫାଇନାଲି ତାର୍ ମାନେ ଫାଇନାଲି ବାହାରି ଗଲାନ ଚାର୍ ଚାର୍ ପତର୍। ଏଇଟା ଦେଖୁନ୍, ଏଇଟା କାଣା ଏ? କାନ୍ଦୁଲ୍ ଏଇଟା। କାନ୍ଦୁଲ୍ ଗୋଟେ ଦୁଇ ଧାଡ଼ି ଜଗା ହେଇଛେ ଏଟା, ତିନ୍ ଧାଡ଼ି। କାନ୍ଦୁଲ୍ ଧାଡ଼ିକେ ଧାଡ଼ି ଜଗା ହେଇଛେ ଏଟା, ତିନ୍ ଧାଡ଼ି। ଆଉ ଏଟା ସବୁ କପା ଏ। ହେତ୍କି ଦୂର୍ ବେଲେ 1-1.5 ପକେଟ୍ କରିଛୁଁ, ହେନ୍ତା ଏ। ଏଟା ଅଛେ ଆମର୍ ମୁଡ଼ା। ସୋ ଫାଇନାଲି ମାନେ ଆପଣମାନେ ଦେଖି ସାରଲେ ଆମର ଖେତ୍ ଖଲା, ଆରୁ ଖେତ୍ ଖଲା ତ ନାଇଁ ସେ, ଖେତ୍ ଖାଲି କପା ଆଁଟୁଟା। ତାରପରେ ଏଇଟା ଆମର ଜଙ୍ଗଲର ଲୋକେସନ୍ ଦେଖିପାରୁଥିବେ, ଜଙ୍ଗଲର ଲୋକେସନ୍ କେନ୍ତା ଅଛି କମେଣ୍ଟରେ ଟିକେ ଜଣାବେ। ଯେନ୍ ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ବା ସେଟା କମେଣ୍ଟରେ ଜଣାବେ ଖାଲି। ଆଉ ଯେନ୍ ଯେନ୍ଟା ଭଲ୍ ନାଇଁ ଲାଗଲେ ଜଣାବେ, ନିଜର ମତାମତ ଜଣାବେ। ଆଉ ମୁଇଁ ବହୁତ ଜଲ୍ଦି ମାନେ ଗୁଟେ ମାନେ ନୂଆ ପ୍ଲାନିଂଟେ କରିଛେଁ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ସବୁ କଲାକାର ମାନକେ ଆମର ଭ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆନିକରି ଆପଣମାନଙ୍କର ନିକେ ଦେଖାମି। ଆଉ ସେଟା ଇଣ୍ଟରଭ୍ୟୁ, ଭ୍ଲଗ୍ସ ଇଣ୍ଟରଭ୍ୟୁ ମାଧ୍ୟମରେ ମାନେ ସେଟା ଇଣ୍ଟରଭ୍ୟୁ ନେଇକରି ମୁଇଁ ଦେଖାମି ଆପଣମାନକେ। ଆଉ ବହୁତ ଜଲ୍ଦି ସେ କାମଟା ଷ୍ଟାର୍ଟ କରମି ମୁଇଁ। ଆଉ ମାନେ ଦେହ ଟିକେ ମାନେ କ୍ଲିୟର୍ ହେଇଯାଉ। ଆଉ ବହୁତ ଜଲ୍ଦି ଗୋଟେ ଆସବାର ଅଛେ ଗୋଟେ ସରପ୍ରାଇଜ୍ ଗୋଟେ, ଆପଣମାନକେ ସେଟା ବି ଦେଖେଇଦେମି। ବହୁତ ଜଲ୍ଦି ସେଟା ଆସଲା ପରେ ଏକା ସବୁ ଆଡ଼କେ ମାନେ ଇଆଡ଼େ ସିଆଡ଼େ ଟିକେ ଯାଇ ହେବା। ତାରପରେ ଦେଖମା ଆଗକେ କାଣା ହେବା ଯେ। ସୋ ଆଶା କରୁଛେଁ ଆଜି ଭ୍ଲଗ୍ସଟା ଆପଣମାନକେ ବହୁତ ଭଲ୍ ଲାଗ୍ବା, ଆର୍ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ତ ଆଜିର ଭ୍ଲଗ୍ସଟା ଏତ୍କି। ତ ଫେର୍ ମିଲମା ଗୋଟେ ନୂଆ ଭ୍ଲଗ୍ସରେ। ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଜୟ ଶ୍ରୀ ରାମ।